ଜୟ ଜଗନ୍ନାଥ। ଆପଣମାନେ ତ ଜାଣିପାରିଥିବେ ଆମେ କେନ ଅଛୁଁ। ଅଲରେଡ଼ି ଆମେ ପୁରୀରେ ହିଁ ଏଖା ଅଛୁଁ, 3 ଦିନ ଟ୍ରିପ୍। ତ ରୁମ୍ରୁ କ୍ୱାର୍ଟର ଗାଧା ପାଧା ସରିକରି ଅଲରେଡ଼ି ବାହାରି ଯାଇଛୁଁ। ଅଟୋର ୱେଟ୍ କରିଥିଲୁ ବାହାରେ, କିନ୍ତୁ ଅଟୋଟେ ମିଲଲା, ସେନ ବସିକରି ଆମେ ପୁରୀ ମନ୍ଦିର, ଜଗନ୍ନାଥ ମନ୍ଦିରକେ ପହଞ୍ଚି ଯାଇଛୁଁ ଏଇଟା। ତ ଏଇଟା ସାଇଡ଼୍ ସାଇଡ଼୍ରେ ଭୋଗମାନେ ବସା ହେଇଛେ। ତ ଦେଖି ମତେ ପୁରୀ ମନ୍ଦିର, ଜଗନ୍ନାଥ ମନ୍ଦିର ଦେଖିରି ବହୁତ ଖୁସ୍ ଲାଗିଗଲା। ଯେହେତୁ ଆମେ ହେତେ ଜାଗା ବୁଲଲୁଁ, ଫିର୍ ବି ମତେ ହେତେ ଖୁସ୍ ନାଇଁ ଲାଗେ। ଯେହେତୁ ଜଗନ୍ନାଥ ଧାମ ଆସିଛେଁ ପୁରୀ ଭଗବାନଙ୍କୁ ଦର୍ଶନ କରି, ତ ତାଙ୍କର୍ ମନ୍ଦିର ଦେଖିକରି ବାହାରୁ ମତେ ବହୁତ ମୋର୍ ଜୀବନ ଖୁସ୍ ଲାଗେ। ତ ସେ ଟାଇମ୍ରେ ଯେନ୍ତା ଫିଲ୍ ଥିଲା, ମୁଇଁ କହି ବି ନାଇଁ ପାରେ ଆପଣମାନଙ୍କୁ। ତ ସ୍ୱୟଂ ଜଗନ୍ନାଥ ମହାପ୍ରଭୁଙ୍କୁ ଦର୍ଶନ ହିଁ କରବାର୍ ଅଛେ। ତ ଚାଲୁନ୍, ପ୍ଲିଜ୍ ମୋର୍ ସାଙ୍ଗେ ଏଣ୍ଡ ତକ୍ ରହିଥାଉନ୍। ଲାଷ୍ଟ କାଣା କାଣା ହଉଛେ, ଆପଣମାନଙ୍କୁ ମୁଁ ସବୁ ଦେଖାମି। ତ କେନ୍ ଟାଇପ୍ରେ ପୁରୀରେ ଭିଡ଼ ଥିଲା, ଚାଲୁନ୍ ଦେଖମା ଆମେ। ଯେହେତୁ ଚାରିଟା ଦ୍ୱାର ଖୋଲା ହେଇଛେ, ତ ଏତେ ମାତ୍ରାରେ ଭିଡ଼, ଏତେ ମାତ୍ରାରେ ଭିଡ଼, ଠିଆ ହେବାର୍ କି ଜାଗା ନାଇଁ ଥାଏ। ତ ଆମେ ଏଇଟା ବଡ଼ ଦାଣ୍ଡରେ ଥିଲୁଁ। ତ 1 ନମ୍ବର ଗେଟ୍ରେ ତ 6-7 କିଲୋମିଟରରୁ ଲାଇନ୍ ଲମିଛନ୍, ତ ସିଆଡ଼େ ତ ଯିବାର ମୁସ୍କିଲ୍ ହିଁ ଥିଲା। ତ ମନ୍ଦିର ପଛ ଆଡ଼କେ ପଲେଇ ଆସିଛୁଁ ଆମେ ଏଇଟା। ଯେନ୍ଟାକି 2 ନମ୍ବର ଦ୍ୱାରରେ ବି ବହୁତ ଭିଡ଼ ଥିଲେ। ତ ଆପଣମାନଙ୍କୁ ଚାଲୁନ୍ ଦେଖମା କେନ୍ତା ଭିଡ଼ ଅଛନ୍ ଯେ। ତ ଆମେ ଗଲୁ 3 ନମ୍ବର ଦ୍ୱାରକେ, ସେନ ଲଗଭଗ କମ୍ ଭିଡ଼ ଥିଲେ। ତ ସେନ ମୁଇଁ ଭାବଲି, ଛୁଆକେ ଧରିକରି ତ ଯିବାର ମୁସ୍କିଲ୍ ହେ ଭିତରକେ। ତ ଯେହେତୁ ଆସିଛେଁ, ଭଗବାନକୁ ନାଇଁ ଦେଖିକରି ଫିରି ଯିମି, ତ ମତେ ବହୁତ ବଡ଼ ଦୁଃଖ, ମତେ ବହୁତ ବଡ଼, ମତେ ଖରାପ ଲାଗି ଆସିଥିଲା ନ। ତ ମୁଇଁ ଯେନ୍ତା କରି ହେଲେ ବି ଆଜି ଭଗବାନକେ ଦେଖିକରି ଯିମି ବୋଲି ଭାବଲି। ଆଉ 3 ନମ୍ବର ଦ୍ୱାରରେ ଲାଇନ୍ ଲମିଲି, ଫିର୍ ବି ଲଗଭଗ 1.5 ଘଣ୍ଟାଟେ ଲାଇନ୍ ଲମିଛେ ଛୁଆକେ ଧରିକରି ମୁଇଁ। ମୁଇଁ ବି ହାଲିଆ ହେଇଯାଇଥିଲି ନ, ଛୁଆମାନେ ବି ହାଲିଆ ହେଇଯାଇଥିଲେ ନ। ଫିର୍ ବି ଭଗବାନକେ ଦର୍ଶନ କରବାର ଥିଲା ମୋର୍। ଜଗନ୍ନାଥକୁ ଡାକି ଡାକି, ଭଗବାନକୁ ଡାକି ଡାକି ମୁଇଁ ଆଗକେ ବଢ଼ିଛେଁ। ତାଙ୍କୁ ଫିର୍ ବି ହେତେ ଭିଡ଼ରେ ବାବୁକେ ଟେକେ କରି ମୁଇଁ ଭିତରକେ ଯାଇଛେଁ, ହେତେ ଲୋକର୍ ଭିଡ଼ରେ। ଫାଇନାଲି ମୁଇଁ ଭଗବାନକୁ ଦେଖି ପାରିଲି। ତ ତାଙ୍କୁ ଦେଖିକରି ସେ ଟାଇମ୍ରେ ମୋର୍ ଯେନ୍ତା ଫିଲିଙ୍ଗସ୍, ମୁଇଁ ପୁରା ତ ତାଙ୍କୁ ଦେଖିକରି ମୁଇଁ କାନ୍ଦି ହିଁ ପକାଲି। ସେ ଟାଇମ୍ରେ ଯେନ୍ତା ଫିଲ୍ ଥିଲା, ମୁଇଁ କହି ବି ନାଇଁ ପାରେ ଆପଣମାନଙ୍କୁ। ତ ମତେ ପୁରା ସେନ ରହିଯିବାର୍ କେନ୍ତା ଇଚ୍ଛା ଲାଗୁଥିଲା। ଫିର୍ ବି କାଁ କର୍ମା, ଏତେ ଭିଡ଼ରେ ଠିଆ ହେବାର୍ କେ ବି ସେନ ଜାଗା ନାଇଁ ଥାଇ। ତାଙ୍କୁ ଦର୍ଶନ ଟିକେ କରି କରି ଫିର୍ ଫିରି ଆସ୍ଲୁଁ। ସେନୁ ଅବଢ଼ା ଟିକେ ଖାଇ ନେଇଥିଲୁ ଆମେ। ତ ମୁଇଁ କହେମି, ଆପଣମାନେ ବି ଥରେ ପୁରୀକେ ଆସୁନ୍, ଜଗାକେ ଦର୍ଶନ କରବାର୍ ଲାଗି, ଜୀବନ ଧନ୍ୟ ହେଇଯିବା। ତ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରିଦେବେ। ଜୟ ଜଗନ୍ନାଥ, ଜୟ ଜଗନ୍ନାଥ, ଜୟ ଜଗନ୍ନାଥ।